Hello everyone, welcome to our channel Maths Beginning. ଆଜି ଆମେ ନୂଆ ଟପିକଟେ ଷ୍ଟାର୍ଟ କରବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ବୀଜଗଣିତ ସହିତ ପରିଚିତ। ତ ଇଟା ଦଶମ ଅଧ୍ୟାୟ ଏ ଆଉ ଶ୍ରେଣୀ ଷଷ୍ଠ ଏ। ତ ଚାଲୁନ୍ ଆମେ ଇ ଟପିକକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ବୀଜଗଣିତ କାହାକେ କହେମା? ସଂଖ୍ୟା ପରିବର୍ତ୍ତେ ଯେନ୍ ସଂକେତ ମାନେ ବ୍ୟବହାର ହେବା, ସେତାର ଗାଣିତିକ ପ୍ରକ୍ରିୟାକେ ସଲଭ କରବାର୍ ଲାଗି ଯେନ୍ ପ୍ରଣାଳୀ ବ୍ୟବହାର କରାଯାଏସି, ସେତାକେ କହେସନ୍ ବୀଜଗଣିତ। ତ ଦେଖୁନ୍, ଆମେ ଜାଣିଛୁଁ ଯେ ସଂଖ୍ୟା ମାନେ 1, 2, 3, 4 ଇତ୍ୟାଦି ଯିବା, ବଲେ ଇଟା ଅସଂଖ୍ୟ ତକ୍ ଯାଇଥିବା। ତ ଇ ସଂଖ୍ୟାର ପରିବର୍ତ୍ତେ ଯେନ୍ ଅକ୍ଷର ମାନେ ବା ସଂକେତ ମାନକେ ବ୍ୟବହାର କରାଯିବା, ସେଟା ହଉଛେ ବୀଜଗଣିତ। ଯେନ୍ତା କି 1 ଜାଗାରେ ଆମେ A ବ୍ୟବହାର କରିପାରୁଁ, B ବ୍ୟବହାର କରିପାରୁଁ, C ବ୍ୟବହାର କରିପାରୁଁ। ହେନ୍ତା 2 ଜାଗାରେ, 3 ଜାଗାରେ, 4 ଜାଗାରେ, ଇଟା ସଂଖ୍ୟା ମାନେ, ଇ ସଂଖ୍ୟାର ପରିବର୍ତ୍ତେ ଆମେ ଅକ୍ଷର ବା ସଂକେତ ବ୍ୟବହାର କରବାଟେ କହେସନ୍ ବୀଜଗଣିତ। ତ ଆସୁନ୍ ଆମେ ବୀଜଗଣିତକେ ଆଉ ଟିକେ ଭଲସେ ପଢ଼ମା। ତ ଦେଖୁନ୍, ଗୁଟେ ଏକ୍ସାମ୍ପଲଟେ ନଉଛେଁ। ମୁଇଁ ଇନେ ଲେଖନି 5 ପ୍ଲସ୍ 5, ଇଟା ସଂଖ୍ୟା। ତ ଇଟାକେ ମୁଇଁ ଆଉ କେନ୍ତା ଲେଖି ପାରମି? 5 ଇଣ୍ଟୁ 2 ବି ଲେଖି ପାରମି, କିମ୍ବା 2 ଇଣ୍ଟୁ 5 ବି ଲେଖି ପାରମି। ଇଟା ତ ସଂଖ୍ୟା। ହେନ୍ତା ଆଉ ଗୁଟେ ନେଇଯାଏଁ, 3 ପ୍ଲସ୍ 3 ନେନି ଇନେ, ଯେନେ ମୁଇଁ କେନ୍ତା ଲେଖି ପାରମି? 3 ଇଣ୍ଟୁ 2 ଲେଖି ପାରମି, କିମ୍ବା 2 ଇଣ୍ଟୁ 3 ଲେଖି ପାରମି। ଦେଖୁନ୍, ମୁଇଁ ଇଟା ସଂଖ୍ୟା ମାନେ ନେଇଛେଁ, ଇହାଦେ ସଂକେତରେ ବ୍ୟବହାର କର୍ମା। ଇହାଦେ ନେଇଗନି ମୁଇଁ a plus a ନେଇଗନି। ତ ଇନେ ଆସିଗଲା ଅକ୍ଷର ବା ସଂକେତ। ଇଟାକେ କେନ୍ତା ଲେଖି ପାରମି? ଦେଖୁନ୍, ଇଟାକେ ମୁଇଁ ବି ଏନ୍ତା ଲେଖି ପାରମି, a into 2 ଲେଖି ପାରମି। କାଏଁ କି ଇନେ ଦୁଇଟା a ଅଛେ। ଯେନ୍ତା ଇଟା କରୁଥିନା, ସେହିପରି ଇଟା ହେନ୍ତା। ଇନେ ଦୁଇଟା 5 ଥିଲା ବୋଲିକରି 5 ଦୁଣେ କରାଗଲା, ଇନେ ଦୁଇଟା 3 ଥିଲା ବୋଲିକରି 3 ଦୁଣେ କରାଗଲା। ହେନ୍ତା ଇନେ ଦୁଇଟା a ଅଛେ ବୋଲିକରି 1 ଦୁଣେ କରାଯିବା, ବୋଲେ a ଦୁଣେ କରାଯିବା। ହେନ୍ତା ଇଟାକେ ମୁଇଁ ଆଉ କେନ୍ତା ଲେଖି ପାରମି? 2 ଇଣ୍ଟୁ a ଲେଖି ପାରମି। ଆର୍ ଇ 2 ଇଣ୍ଟୁ a କେ ଏକା କହେସନ୍ 2a ବୋଲିକରି କୁହାଯାଏସି। ସେହିପରି ଦେଖୁନ୍, ଆଉ ଟିକେ ଆମେ କରିପାରମା ଆଉ ଗୁଟେ ଉଦାହରଣ ନେଇକରି। ଭାବି ନଉନ୍, ମୁଇଁ ଆଉ ଗୁଟେ ଉଦାହରଣ ନେଇଗନି, 3 ଇଣ୍ଟୁ 4 ପ୍ଲସ୍ 5 ନେଇଗନି। ଇଟାକେ ମୁଇଁ ଆଉ କେନ୍ତା ଲେଖି ପାରମି? 3 ଇଣ୍ଟୁ 4, 3 4 ସାଙ୍ଗେ ଥରେ ଗୁଣନ ହେବା, ପ୍ଲସ୍ ଆର୍ ଗୁଟେ 3 ଇଣ୍ଟୁ 5 ଲେଖି ପାରମି। ହେନ୍ତା ଆଉ ଗୁଟେ ଉଦାହରଣ ବି ଆମେ ନେଇ ପାରମା, 2 ଇଣ୍ଟୁ 8 ପ୍ଲସ୍ 3, ଏନ୍ତା ନେନା ବେଲେ 2 ଇଣ୍ଟୁ 8 ସାଙ୍ଗେ ଥରେ ଗୁଣନ ହେବା 2, ଆର୍ 2 ଇଣ୍ଟୁ 3 ସାଙ୍ଗେ ଥରେ ଗୁଣନ ହେବା 2। ହେନ୍ତା ଇନେ ଆମେ ସଂଖ୍ୟା ଜାଗାରେ ଇହାଦେ ଆମେ ସଂକେତ ବ୍ୟବହାର କର୍ମା। ଭାବି ନଉନ୍, ମୁଇଁ A ଲେଖନି, ଆର୍ ଇନେ ଲେଖନି B plus C ଲେଖନି। ତ ଇଟା କେନ୍ତା କରମି? A B ସାଙ୍ଗେ ଥରେ ଗୁଣନ ହେବା, A B ସାଙ୍ଗେ ଥରେ, ପ୍ଲସ୍ A C ସାଙ୍ଗେ ଥରେ ଗୁଣନ ହେବା, A into C ହେଇଯିବା। ତ ଆପଣମାନେ ଦେଖିପାରବେ ଯେ ସଂଖ୍ୟାର ପରିବର୍ତ୍ତେ ଯେନ୍ ଆମେ ସଂକେତ ବ୍ୟବହାର କରନା, ସେଟାକେ ଆମେ କହେମା ବୀଜଗଣିତ। ଚଲ ରାଶି ବା ଚଲ କାହାକୁ କୁହାଯାଏ? ତ ଦେଖୁନ୍, ଯେଉଁ ସଂକେତ ଗୁଡ଼ିକ ପରିବର୍ତ୍ତନଶୀଳ, ସେଗୁଡ଼ିକୁ ଏକା ଚଲ ରାଶି ବା ଚଲ କୁହାଯାଏସି। ଇଟାକେ ଆମେ ଗୁଟେ ଉଦାହରଣରୁ ବୁଝମା। ତ ଦେଖୁନ୍, ଭାବି ନଉନ୍, ଗୁଟେ ବର୍ଗ ଚିତ୍ରର ଆମକେ ପରିସୀମା ବାହାର କରବାର ଅଛି। ବର୍ଗ ଚିତ୍ରର ଆମକେ ପରିସୀମା ବାହାର କରବାର ଅଛି। ତ ଗୁଟେ ବାହୁ ଦିଆ ହେଇଥିବାର କଥା, ଆର୍ ବର୍ଗ ଚିତ୍ରର ଆପଣମାନେ ଜାଣିଛନ୍ ଯେ ଚାରି ବାହୁ ସମାନ ବୋଲିକରି। ଗୁଟେ ବର୍ଗ ଚିତ୍ରର ବାହୁଟେ ଦେଇଛେ 3 ସେଣ୍ଟିମିଟର, ତ ଆମକେ ଇତାର ବାହାର କରବାର ଅଛେ ପରିସୀମା। ତ ପରିସୀମା ଯେତେବେଲେ ଆମେ ବାହାର କରସୁଁ, ପରିସୀମାର ସୂତ୍ର କାଣା ହେସି? 4 ଗୁଣନ ଗୋଟିଏ ବାହୁର ଦୈର୍ଘ୍ୟ ହେସି, ଗୋଟିଏ ବାହୁର ଦୈର୍ଘ୍ୟ, ଗୋଟିଏ ବାହୁର ଦୈର୍ଘ୍ୟ ହେସି। ତ ଦେଖୁନ୍, ଭାବି ନଉନ୍, ମୁଇଁ ପରିସୀମାକେ P ନେଇଗନି, ପରିସୀମାକେ ମୁଇଁ ନେଇଗନି P। ଇଟା ତ ସଂଖ୍ୟା ଯେନ୍ତା ଅଛେ ସେନ୍ତା। ଆଉ ଗୋଟେ ବାହୁକେ, ବୋଇଲେ ବାହୁର ଅର୍ଥ କାଇନା ନେଇଯିମି ମୁଇଁ ବାହୁକେ A, ଆର୍ ଇନା ପରିସୀମାର ଅର୍ଥ ହେଇଯିବା, ପରିସୀମାର ଅର୍ଥ ଇନେ P ନେଇଗନି। ତ ପରିସୀମାକେ P ନେଇଗନି, ଆଉ ବାହୁକେ ମୁଇଁ ନେଇଗନି A। ତ ତାର ଅର୍ଥ ଇଟା ଗୋଟେ କାଣା ହେଇଯିବା? P ସମାନ 4 ଇଣ୍ଟୁ A ହେଇଯିବା। ତ ଦେଖୁନ୍, ଆମକେ ଜାନବାର ସେ ଚଲ ରାଶି ବା ଚଲ କାଣା ଯେ। ତ ଇନେ ଦେଖୁନ୍, ଯେନ୍ 3 ସେମି ଅଛେ, ମୁଇଁ କାଁ କରମି, ଇନେ 3 ସେମିକେ ପୁଟ୍ କରମି ପରିସୀମା ବାହାର କରବାର ଲାଗି। ତ 4 ଗୁଣନ A, ମୁଇଁ କହିଛେଁ A ବୋଇଲେ ବାହୁ ଏ, ତ ଇଟା ଗୁଟେ ବାହୁ ଏ, ତ ଇନେ 3 ସେମି ପୁଟ୍ କରମି। ତ 4 ତିରି ଯେନ୍ 12 ବାହାରଲା, ଏଟା 12 ଯେନ୍ ବାହାରଲା, ଏଟା କାଣା ହେ? ପରିସୀମା ବାହାରଲା। 12 ସେଣ୍ଟିମିଟର ଯେନ୍ ବାହାରଲା, ପରିସୀମା ବାହାରଲା। ତାର ଅର୍ଥ ଦେଖୁନ୍, ଇନା P ସମାନ ଯଦି ମୁଇଁ, A ସମାନ ଯଦି ମୁଇଁ 3 ସେମି ନେମି ବଲେ 3 ଚାଉ ଇନା 12 ବାହାରୁଛେ। ଆଉ ଗୁଟେ ଯଦି ମୁଇଁ ଭାବି ନଉନ୍, ଇନା 3 ସମାନ 3 ସେଣ୍ଟିମିଟର ନେଇ କରି ମାନେ 4 ସେଣ୍ଟିମିଟର ନେଇଥିତି, ତ ଇନା କାଣା ହେଇଥିତା? P ସମାନ 4 ଇଣ୍ଟୁ A, ବଲେ କାଣା ହେଇଥିତା? 4 ଇଣ୍ଟୁ 4 ହେଇକରି 4 ଚାଉ କାଣା ହେଇଥିତା? 16 ହେଇଥିତା। ବଲେ ଇନା ହେଇଥିତା P ଜାଗାରେ, ବଲେ P ବଲେ ପରିସୀମା ଜାଗାରେ 16 ସେଣ୍ଟିମିଟର ହେଇଥିତା। ଭାବି ନଉନ୍, ମୁଇଁ 4 ସେଣ୍ଟିମିଟର ନେଇ କରି 6 ସେଣ୍ଟିମିଟର ନେଇଥିତି, ଇ ବାହୁକେ ମୁଇଁ 6 ସେଣ୍ଟିମିଟର ନେଇଥିତି, ବଲେ P ସମାନ 4 ଇଣ୍ଟୁ A କାଣା ହେଇଥିତା? 4 ଇଣ୍ଟୁ କେତେ ସେଣ୍ଟିମିଟର ନେଇଛେଁ? 6 ସେଣ୍ଟିମିଟର। ତ 4 6 24 ହେଇଥିତା, ବଲେ P ସମାନ, ପରିସୀମା ସମାନ କେତେ ହେଇଥିତା? 24। ବଲେ ମୁଇଁ ଇନେ କହବାର୍ ଲାଗି ଚାହୁଁଛେଁ ଯେ ଚଲ ରାଶି ବା ଚଲ କାଣା? ଯେ ରାଶିଟା ପରିବର୍ତ୍ତନଶୀଳ, ବଲେ ଯେନ୍ ସଂକେତ ଗୁଡ଼ିକ ପରିବର୍ତ୍ତନଶୀଳ, ବଦଲି ଯାଉଥିବା। ଯେନ୍ତା କି ଦେଖୁନ୍, ଇନେ ପରିସୀମା ଆର୍ ଇନେ ଯେନ୍ A କେ ବାହୁ ନେଇଛୁ, ଇମାନେ ସବେ ବଦଲିତେ ଯାଉଛନ୍। 3 ନେଇଗନା ବେଲେ ପରିସୀମା 12 ହେଇଯାଉଛେ। କେତେବେଲେ 4 ନେଇଗନା ଯଦି ବାହୁକେ ଯଦି ଆମେ 4 ନେଇଗନା ବେଲେ ପରିସୀମା 16 ହେଇଯାଉଛେ। କେତେବେଲେ ବାହୁକେ ଆମେ ଯଦି 6 ନେଇଗନା ବେଲେ ପରିସୀମା 24 ହେଇଯାଉଛେ। ବେଲେ ଇନେ ନିର୍ଦ୍ଦିଷ୍ଟ ମୂଲ୍ୟ ଏକା ନେନ, ବେଲେ ନିର୍ଦ୍ଦିଷ୍ଟ ଇଟା ନେନ ଯେ ଇମେ A ଜାଗାରେ ମୁଇଁ 1 ଏକା ରଖମି ନ, କି 2 ଏକା ରଖମି ନ, କି 3 ଏକା ରଖମି ନ। ଇ A ଜାଗାରେ 1ରୁ 2ରୁ 3, 4, 5, 6 ଇତ୍ୟାଦି ଜାଣା ବି ରହିପାରେ। ଇ A ଯେନ୍ତା ରହେବା, ଯେନ୍ ମୂଲ୍ୟ A ଠାନେ ଦେବେ, ହେନ୍ତା ଇ ପରିସୀମା ବି ବଦଲିତେ ଯିବା। ତ ଚଲ ରାଶିର ଅର୍ଥ ଇଟା ହଉଛେ, ଯେନ୍ ସଂକେତ ଗୁଡ଼ିକ ବଦଲି ଯିବା, ପରିବର୍ତ୍ତନ ହେଇଯିବା, ସେଟାକେ ଆମେ ଚଲ ରାଶି କହେମା। ତ ତାର ଅର୍ଥ ଇନେ କିଏ କିଏ ବଦଲୁଛନ୍? ଦେଖୁନ୍, ଇନେ A ବଦଲୁଛେ, A ର ସବୁବେଲେ ମୂଲ୍ୟ ବଦଲୁଛେ, ହେନ୍ତା ଇନେ P ବି ବଦଲୁଛେ। ବଲେ ତାର ଅର୍ଥ P ଗୁଟେ ଓ A ଗୁଟେ କାଣା ଏ? ଚଲ ରାଶି ଏ। ତ ଆପଣମାନେ ଆଶା କରୁଛୁଁ ବୁଝିଥିବେ। ଚଲ ରାଶି ଲାଗି ଉଦାହରଣ 2 କାଣା କହୁଛେ, ଆସୁନ୍ ଦେଖମା। ଜଣେ ଲୋକ ଘଣ୍ଟା ପ୍ରତି 30 କିଲୋମିଟର ବେଗରେ ସ୍କୁଟର ଚଲଉଛନ୍, ସେ 4 ଘଣ୍ଟାରେ କେତେ ଦୂରତା ଅତିକ୍ରମ କରବେ ବୋଲି କହୁଛନ୍। ତ ଦେଖୁନ୍, ଇନେ କହିଛେ 1 ଘଣ୍ଟାରେ ଜଣେ ବ୍ୟକ୍ତି 30 କିଲୋମିଟର ଯାଉଛେ। ତ ଇନେ ପଚରା ହେଇଛେ, 4 ଘଣ୍ଟାରେ କେତେ ଦୂରତା ଅତିକ୍ରମ କରବେ, ବଲେ 4 ଘଣ୍ଟାରେ କେତେ ଦୁରିଆ ତକ୍ ଯିବେ। ତ ଦେଖୁନ୍, 4 ଘଣ୍ଟା କଲେ କାଣା କରମି? 30 ଗୁଣନ 4 କରିଦେମି। ତ 3 4 ହେଇଯିବା ଇନେ 12, ଯେନ୍ଟା 120 କିଲୋମିଟର ଦୂରତାକେ ପଲେଇ ଯିବେ। ତ ଆପଣମାନେ ଇଟା ବି ଜାନବାର କଥା ଯେ ଯେତେବେଲେ ଆମେ ଦୂରତା ବାହାର କରସୁଁ, ଦୂରତାର ସୂତ୍ର କାଣା ହେସି? ଦେଖୁନ୍, ଦୂରତାର ସୂତ୍ର କାଣା ହେସି? ବେଗ ଗୁଣନ ସମୟ ହେଇଯାଏସି। ତ ଇଟା ଆମେ କାଣା ବାହାରୁଛୁଁ? ଦୂରତା ଏକା ବାହାର କରୁଛୁଁ। ତ ବେଗ କେତେ ଅଛେ ତାକରଟା? ଘଣ୍ଟା ପ୍ରତି ବେଗ କେତେ କିଲୋମିଟର ଅଛେ? 30 କିଲୋମିଟର। ଆରୁ ଇନେ ସମୟ ବି ଦେଇଛେ, ବେଗ ହଉଛେ 30 କିଲୋମିଟର ଆର୍ ସମୟ କେତେ? 1 ଘଣ୍ଟା। ତ ଇନେ ତାର ଅର୍ଥ ଇନେ ବେଗ ରହେବା, ତ ବେଗ କେତେ? 30 କିଲୋମିଟର। ଆର୍ ଇନେ ସମୟ ରହେବା, ସମୟ କେତେ? 1 ଘଣ୍ଟା। ଆର୍ ଆମକେ କେତେ ବାହାର କରବାର ଅଛି? ଦୂରତା ବାହାର କରବାର ଅଛି। ହେଲେ ବେଗ ଗୁଣନ ସମୟ କରିଦେବେ ବୋଲେ ଇନେ ଦୂରତା ବାହାରି ଯିବା। ତ ଏଇ ଦୂରତାକେ ଭାବି ନଉନ୍, ଦୂରତାକେ ଡିଷ୍ଟାନ୍ସ ବୋଲସନ୍ ଇଂଲିଶରେ, ତ ମୁଇଁ ତାକେ ସଂକେତ D ଦ୍ୱାରା ସୂଚାନି। ବେଗକେ କାଁ ବୋଲସନ୍? ସ୍ପିଡ ବୋଲସନ୍। ତ ଇଟାକେ ମୁଇଁ S ଦ୍ୱାରା ସୂଚାନି, ଆର୍ ସମୟକେ ଟାଇମ ବୋଲସନ୍। ବୋଲେ ମୁଇଁ କାଣା ଲେଖି ପାରମି? Distance equal to speed into time ମୁଇଁ ଲେଖି ପାରମି। ତ ଦେଖୁନ୍, ଇନେ ଯେ କୌଣସି ବି, ଇନେ ଘଣ୍ଟା ପ୍ରତି 30 କିଲୋମିଟର ଅଛେ, ଆଉ 4 ଘଣ୍ଟାରେ କେତେ ଦୂରତା ଅତିକ୍ରମ କରୁଛେ ବୋଲି କୁହାଯାଉଛେ। ତ ଇନେ କେତେ ବାହାରି ଗଲା? 120 କିଲୋମିଟର ବାହାରି ଗଲା। କିନ୍ତୁ ମୁଇଁ ଇନେ 2 ଘଣ୍ଟାରେ 15 କିଲୋମିଟର କି 5 ଘଣ୍ଟାରେ 100 କିଲୋମିଟର ଯାଉଛେ ବଇନି, ଆର୍ ଇନେ 180 ଘଣ୍ଟାରେ କେତେ କିଲୋମିଟର ଯିବା ବଇନି ବୋଲେ ଇନେ ମାନଟା ସବୁ ଚେଞ୍ଜ ହେଇଯିବା। ତ ଇନେ ଦୂରତା ଅଲଗା ହେଇଯିବା, ଦୂରତା ଟିକେ ଅତକା ପଲେଇ ଯିବା, ବେଗ ଅଲଗା ହେଇଯିବା, ସମୟ ବି ଅଲଗା ଅଲଗା ହେଇଯିବା। ବୋଲେ ତାର ଅର୍ଥ ଇଥିରୁ ଆମେ ଜାନନା ଯେ ଡିଷ୍ଟାନ୍ସ, ସ୍ପିଡ ଆର୍ ଟାଇମ ଇମାନେ ବି ଗୋଟିଏ ଗୋଟିଏ ଚଲ ରାଶି ବା ଚଲ ବୋଲିକରି ଆମେ କହିପାରମା। ଚଲ ରାଶି ବା ଚଲ କାଏଁଜେ କହେନି? କାଏଁଜେ କି ଇ ସଂକେତ ମାନେ ପରିବର୍ତ୍ତନଶୀଳ। ମୁଇଁ ଯଦି ଇନେ 1 ରଖନି ଆର୍ ଇନେ 2 ରଖନି, 1 ଦୁଣେ ଇନେ 2 ହେଇଯିବା। ଇନେ 3 ରଖନି ଆର୍ ଇନେ 4 ରଖନି, 3 4 ଇନେ 12 ହେଇଯିବା। ତାହେଲେ ତାର ଅର୍ଥ ମୁଇଁ ଇନେ ଯେନ୍ ସଂଖ୍ୟା ବି ଇନେ ପୁଟ୍ କରିପାରେ, 1, 2, 3, 4, 5, ଯେ କୌଣସି ସଂଖ୍ୟା ବି ମୁଇଁ ପୁଟ୍ କରମି ବୋଲେ ଇମାନେ ପରିବର୍ତ୍ତନଶୀଳ ହଉଛନ୍। ଆର୍ ଯଦି ସଂକେତ ମାନେ ପରିବର୍ତ୍ତନଶୀଳ ହଉଛନ୍ ବୋଲେ ଆମେ ସେଟା ଜାନସୁଁ ଯେ ଚଲ ରାଶି ବା ଚଲ ବୋଲି। ଆମେ ଚଲ ରାଶିକେ ଆଉ ଗୁଟେ ଉଦାହରଣରେ ବୁଝମା। ଦେଖୁନ୍, ଇନେ ତିନିଟା ଛୁଆ ମାନେ ଅଛନ୍, ଯେନ୍ଟା କି ରିଙ୍କୁ, ରିଙ୍କି ଆଉ ବାଦଲ ବୋଲିକରି। ତ ରିଙ୍କୁ କାଁ କଲା, ଇନେ L ଆକୃତିର ସବେ ବନାବେ, L ଆକୃତି ବନାବେ, ସେଟା ଦିଆସିଲି କାଠିରୁ। L ଆକୃତି ବୋଇଲେ ଆପଣ ମାନେ ଜାନିଛନ୍, L ଇଂଲିଶର ବାଲା। ତ ରିଙ୍କୁ କାଁ କଲା, ଦୁଇଟା ଦିଆସିଲି କାଠି ଆନଲା, ଆଉ ଉପରେ ଗୁଟେ ରଖଲା, ତଲେ ଗୁଟେ ରଖିଦେଲା, ହେଲେ ଗୁଟେ L ଆକୃତିଟେ ସୃଷ୍ଟି ହେଇଗଲା। ତ ଏଇଟା ହଉଛେ ପ୍ରଥମ ଚିତ୍ର। ରିଙ୍କି କାଁ କଲା, ରିଙ୍କୁ ଯେନ୍ ବନେଇଥିଲା, ହେଟାକେ ରଖଲା, ଆଉ ତାପନା କାଁ କଲା, ଆର୍ ଦୁଇଟା ଦିଆସିଲି କାଠି ଆନି ଦେଖସି, ଆର୍ ମୁଇଁ ଥୁଇ ଦେଖସି କାଣା ହେବା ଯେ ବଏଲା। ତ ଇନେ ଥୁଇ ଦେଲା କି ଦେଖଲା ଦୁଇଟା L ବନିଗଲା। ତ ରିଙ୍କି ହେଟା କରି ସାରଲା ପରେ ତାପରେ ଆସିଗଲା ବାଦଲ। ରିଙ୍କି ଯାହା କରିଥିଲା ଏତ୍କି ଦୂର ତକ୍, ବାଦଲ କାଁ କଲା, ମୁଇଁ ଆଉ ଦୁଇଟା ଦିଆସିଲି କାଠି ଆନସି ଆର୍ ରଖି ଦେଖସି ତ କାଣା ହେବା ବଏଲା। ତ ଆନଲା, ରଖି ଦେଖଲା ଯେ ତିନିଟା L ବନିଗଲା। ତ ଆମେ ଇଟା ଗୁଟେ ଜିନିଷ ଶିଖବାର୍ ଲାଗି ପାଏନା ଯେ ଯଦି ମତେ ଗୁଟେ L ବନାବାର ଅଛେ ବଏଲେ ମତେ କେତେଟା ଦିଆସିଲି କାଠି ଲାଗୁଛେ? ଦୁଇଟା ଦିଆସିଲି କାଠି ଲାଗୁଛେ। ଯଦି ମତେ ଦୁଇଟା L ବନାବାର ଅଛେ ବଏଲେ କେତେଟା ଦିଆସିଲି କାଠି ଲାଗୁଛେ? ଚାରଟା ଦିଆସିଲି କାଠି। ହେନ୍ତା ତିନିଟା L ଯଦି ମତେ ବନାବାର ଅଛେ ବଏଲେ କେତେଟା ଦିଆସିଲି କାଠି ଲାଗୁଛେ? ଛଅଟା ଦିଆସିଲି କାଠି। ବଏଲେ ତାର ଅର୍ଥ ଇତାର ଡବଲ ଡବଲ ହଉଛେ, ଦୁଇ ଦୁଇ ଗୁଣା ହଉଛେ। ହେନ୍ତା ଯଦି ମୁଇଁ କହେତେ ଯିମି, ମତେ ସାତଟା L ବନାବାର ଅଛେ ବଏଲେ ମୁଇଁ କାଁ ବଲମି? 7 ଦୁଣେ 14ଟା ଦିଆସିଲି କାଠି ମତେ ଲାଗବା। ଇଟା ଅନନ୍ତ ତକ୍ ଯାଇଥିବା, ଯେତେ ଦୂର ତକ୍ ଇଟା ଯାଇପାରେ। ତ ଦେଖୁନ୍, ଭାବି ନଉନ୍, ଇ ବ୍ୟବହୃତ କାଠି ସଂଖ୍ୟାକେ ମୁଇଁ ନେମି S, ଆଉ ପ୍ରସ୍ତୁତ L ସଂଖ୍ୟାକେ ନେଇଗନି ମୁଇଁ N, ବଏଲେ ଇତାର ବୀଜଗଣିତ ପରିପ୍ରକାଶ କାଣା ହେବା? ତ ଇତାର ବୀଜଗଣିତ ପରିପ୍ରକାଶ ହେବା S ସମାନ 2n ହେଇଯିବା। S ସମାନ କାଣା ହେଇଯିବା? 2n ହେଇଯିବା। ତ ଦେଖୁନ୍, ଇ n ଜାଗାରେ ମୁଇଁ ରଖବାର ଅଛେ, n ଜାଗାରେ ଯଦି ମୁଇଁ ଇନେ ରଖିଦେନି 1, ବଏଲେ ମତେ କାଣା ଗୁଟେ L ବନାବାର ଅଛେ। ଗୁଟେ L ବନାବାର ଅଛେ ବଏଲେ ଇଟା 2 ଅଛେ, ଯେହେତୁ ଦୁଇଟା କାଠି ଲାଗୁଛେ, ତ ଇଟା 2 ଇଣ୍ଟୁ, ତ ଇନେ କାଣା ବାହାରି ଯିବା? 2 ବାହାରି ଯିବା, ଯେନ୍ଟା କି ବ୍ୟବହୃତ ଦିଆସିଲି କାଠି, ଯେନ୍ଟା ବ୍ୟବହୃତ ଦିଆସିଲି କାଠି କେତେ? S ନିଆଯାଇଛେ, ତ ଇନେ S କେତେ ବାହାରି ଯିବା? 2 ବାହାରି ଯିବା। ହେନ୍ତା ଯଦି ମୁଇଁ n ଜାଗାରେ 2 ରଖିଦେମି, ତ 2 ଦୁଣେ 4 ହେଇଯିବା। ତ ଦେଖୁନ୍ ନେ, ମୁଇଁ ଯଦି L ମତେ ଦୁଇଟା ବନାବାର ଅଛେ ବଏଲେ ମତେ କେତେଟା ଦିଆସିଲି କାଠି ଦରକାର? ଚାରଟା ଦରକାର। ତ n ଜାଗାରେ ଯଦି ମୁଇଁ 2 ରଖିଦେନି ବଏଲେ 2 ଦୁଣେ କାଣା ହେଇଯିବା? 4, ଚାରଟା ଦିଆସିଲି କାଠି। ବଏଲେ ଇ ଯେନ୍ S ବାହାରୁଛେ, ଇଟା ହଉଛେ ଦିଆସିଲି କାଠି, ବ୍ୟବହୃତ ଦିଆସିଲି କାଠି। ଆର୍ ଇଟା ପ୍ରସ୍ତୁତ L ସଂଖ୍ୟାକୁ n ଡିନୋଟ କରାହେଇଛେ, n ଦ୍ୱାରା ସୂଚିତ କରାହେଇଛେ। ତ ଇ n ଜାଗାରେ ମୁଇଁ ଯେତେ ବି ନେମି, n ବଏଲେ ତାର ଅର୍ଥ ଇ L ବନାବାର ଲାଗି ଯେତେ ବି ନେମି ମୁଇଁ ଇନେ, 1 ନିଏ, 2 ନିଏ, 3 ନିଏ, ମୁଇଁ ଡାଇରେକ୍ଟ ଭାବି ନଉନ୍ ଇନେ ନେଇଗନି, 8 ନେଇଗନି। ମୁଇଁ କେତେ ନେଇଗନି ଇନେ? 8 ନେଇଗନି। ଆଠଟା ମତେ L ବନାବାର ଅଛେ ବଏଲେ ମୁଇଁ କାଁ କରମି? 8 ଦୁଣେ 16, 16ଟା ଦିଆସିଲି କାଠି ନେଇଯିମି ବଏଲେ ମୋର୍ କାଣା ହେଇଯିବା? L ଆଠଟା ବନିଯିବା। ତ ଆପଣମାନେ କମେଣ୍ଟରେ କହେବେ ଯେ ମତେ ଯଦି 50ଟା L ବନାବାର ଅଛେ ବଏଲେ କେତେଟା ଦିଆସିଲି କାଠି ବ୍ୟବହାର କରବାର ଲାଗି ପଡ଼ବା? ଇଟା କମେଣ୍ଟରେ କହେବେ, 50ଟା ଯଦି ମତେ L ବନାବାର ଅଛେ ବଏଲେ କେତେଟା ଦିଆସିଲି କାଠି ମତେ ବ୍ୟବହାର କରବାର ଲାଗି ପଡ଼ବା? ତ ଦେଖୁନ୍, ତ ଆମେ ଜାନନା ଯେ ଇଥିରୁ ଇ ଯେନ୍ n ଟା, ଇଟା ବି ଚଲ ରାଶି, ଆର୍ ଇନେ S ଟା ବି ଚଲ ରାଶି। କେନ୍ତାରେ ଜାନନା? ଯେହେତୁ n ଜାଗାରେ 1, 2, 3, 4, 5 ଜାଣା ବି ବସେଇ ପାରୁଁ। ଆର୍ ଇ n ର ନିର୍ଦ୍ଦିଷ୍ଟ ମାନ ନେନ, ଇତାନେ ଯେତେ ବସାମା, ଇମାନେ ଗୁଣନ ହେଇକରି ଯେନ୍ ଯାହା ବି ଗୁଣଫଲ ଆସବେ, ସେଟା ହେଇଯିବା S। ତ S ଜାଗାରେ 2 ବି ବାହାରୁଛେ, 4 ବି ବାହାରୁଛେ, କେତେବେଳେ 6 ବାହାରିବା, କେତେବେଳେ 8 ବାହାରିବା। ତ ଇ ସଂଖ୍ୟା ମାନେ ବହୁତଟେ ଇଟା ବି ଲଗାତାର ଯାଇଥିବା ନ, ସେଥିର୍ଲାଗି S ବି ଚଲ ରାଶି ଏ ଆର୍ n ବି ଚଲ ରାଶି, ଯେହେତୁ n ବି ନିର୍ଦ୍ଦିଷ୍ଟ ମାନ ନେନ କି S ବି ନିର୍ଦ୍ଦିଷ୍ଟ ମାନ ନେନ। n ର ଗୁଟେ ନିର୍ଦ୍ଦିଷ୍ଟ ମାନ ହେଲେ ଯାଇକିର୍ S ର ଗୁଟେ ନିର୍ଦ୍ଦିଷ୍ଟ ମାନ ବାହାରିବା। ତ ଇ ଦୁଇଟାକେ ଆମେ କହିପାରମା, S ସମାନ 2n କେ, n ଆର୍ S କେ ଆମେ ଚଲ ରାଶି କହିପାରମା। ଚଲ ରାଶିକେ ଆମେ ଆଉ ବେହତର ସେ ବୁଝବାର୍ ଲାଗି ଆଉ ଗୁଟେ ଉଦାହରଣ ନେମା। ଭାବି ନଉନ୍, ଇନେ ଦୁଇ ଜଣ ଅଛନ୍, ରିଙ୍କୁ ଓ ରିଙ୍କି। ଇନେ ଦୁଇ ଜଣ ଅଛନ୍। ଯଦି ରିଙ୍କୁ ନେ 5 ଟଙ୍କା ଅଛେ, ଆଉ ରିଙ୍କୁରୁ ରିଙ୍କି 10 ଟଙ୍କା ଅଧିକା ଅଛେ, ବଏଲେ ରିଙ୍କି ନେ କେତେ ଟଙ୍କା ହେଇଥିବା? ଦେଖୁନ୍, ଭଲସେ ଧ୍ୟାନ ଦେଇ କରି ଶୁନୁନ୍। ରିଙ୍କୁ ନେ ଯଦି 5 ଟଙ୍କା ଅଛେ, ଆରୁ ରିଙ୍କିଟା ରିଙ୍କୁନୁ 10 ଟଙ୍କା ଅଧିକା ରଖିଛେ, ବଏଲେ ରିଙ୍କି ନେ କେତେ ଟଙ୍କା ହେଇଥିବା? ତ ରିଙ୍କି ନେ କେତେ ଟଙ୍କା ହେଇଥିବା? ଏଥିରେ 10 ମିଶେଇ ଦେମା ବଏଲେ ରିଙ୍କି ନେ 15 ଟଙ୍କା ହେଇଥିବା ବୋଲି ଆପଣ ଜାନଲେ। ଭାବି ନଉନ୍, ରିଙ୍କୁ ନେ ଯଦି 15 ଟଙ୍କା ଥିତା ଆର୍ ରିଙ୍କି 10 ଟଙ୍କା ଇତାନୁ ଅଧିକା ଥିତା, ବଏଲେ କାଣା ହେତା? 10 ଅଧିକା ଏଡ୍ ହେଇଯାତା, ବଏଲେ ଏଟା କେତେ ହେଇଯାତା? 25 ଟଙ୍କା ରିଙ୍କି ରଖିଥିତା ବୋଲିକରି ଆମେ ଜାନନା। କିନ୍ତୁ ଆମେ ଦେଖୁଛୁଁ ଇ ଏକ୍ଜାମ୍ପଲରୁ ଯେ ରିଙ୍କୁର ମୂଲ୍ୟ ଆମେ ଜାନିନି। ବୋଲେ ତାର ଅର୍ଥ ରିଙ୍କୁ କେତେ ଟଙ୍କା ଏକ୍ଜାକ୍ଟ ରଖିଛେ, ନିର୍ଦ୍ଦିଷ୍ଟ କେତେ ରଖିଛେ ଆମେ ଜାନିନି, ସେଥିର୍ଲାଗି ରିଙ୍କୁକେ ଆମେ ନେଇଯିମା x। ଆର୍ ରିଙ୍କୁରୁ ରିଙ୍କି କେତେ ଟଙ୍କା ଅଧିକ ଅଛେ ବୋଲଛେ? 10 ଟଙ୍କା। ତ ଆମେ ଏଟାକେ କେନ୍ତା ଲେଖମା? X plus 10 ଲେଖିଦେମା। ତ ତାର ଅର୍ଥ ଇଟା ଆମେ ବୁଝନା ଯେ ଆମେ x ଜାଗାରେ 1 ନେଇପାରୁ, 2 ନେଇପାରୁ, 3 ନେଇପାରୁ, 4, 5 ଯାଣା ବି ଆମେ ନେଇପାରୁ। ବୋଲେ x ର ନିର୍ଦ୍ଦିଷ୍ଟ ମାନ ନାହିଁ। ଯଦି x ର ନିର୍ଦ୍ଦିଷ୍ଟ ମାନ ହେବା, ତାପରେ ଯାଇକରି ଆମେ x plus 10 କେ ସଲଭ କରିପାରମା, ବୋଲେ ଆଗକେ କରିପାରମା। ଯଦି x ଜାଗାରେ ଆମେ 5 ରଖିଦେମା, ବୋଲେ 10 5 15 ହେଇଯିବା। ହେନ୍ତା x ଜାଗାରେ ଯଦି ଆମେ 15 ରଖିଦେମା, ତ 10 ଆର୍ 15 କେତେ ହେଇଯାଉଥିଲା? 25 ହେଇଯାଉଥିଲା। କିନ୍ତୁ ଇନେ ଆମେ ଦେଖନା ଯେ ରିଙ୍କୁର ମୂଲ୍ୟ ନି ଜାନେ, ରିଙ୍କୁ କେତେ ଟଙ୍କା ରଖିଛେ ଆମେ ଜାନିନି। ତ ରିଙ୍କୁକେ ଆମେ x ନେଇଗନା, ଆର୍ ରିଙ୍କି ତାରନୁ କେତେ ଟଙ୍କା ଅଧିକାରେ ଅଛେ? 10 ଟଙ୍କା ଅଧିକାରେ ଅଛେ। ସେଥିର୍ଲାଗି ଆମେ କାଣା ଲେଖିପାରମା? ବୀଜଗାଣିତିକ ପରିପ୍ରକାଶ x plus ଆମେ 10 ଲେଖିପାରମା। ଆଉ ଗୁଟେ ଜିନିଷ ଦେଖୁନ୍ ତ, x କେ ଆମେ କାଣା ବୋଲି କହିପାରମା? ଚଲ ରାଶି, ଚଲ ରାଶି ବା ଚଲ କହିପାରମା, କାଏଁ କି x ର ଗୁଟେ ନିର୍ଦ୍ଦିଷ୍ଟ ମୂଲ୍ୟ ନାହିଁ। ଆପଣମାନେ ଇନେ ଆଉ ଗୁଟେ ଜିନିଷ ବି ସୋର ରଖବାର କଥା, x plus 10 ଆର୍ ଇନେ 10 ଇଣ୍ଟୁ x ଦୁଇଟା ସମାନ ନିସେ, କାରଣ ଇନେ x ରେ 10ଟା ମିଶୁଛେ, ଇନେ ମିଶିବ, x ସାଙ୍ଗେ 10 ମିଶୁଛେ, ଆର୍ ଇନେ x ସାଙ୍ଗେ 10ଟା କାଣା ହଉଛେ? ଇନେ ଗୁଣନ ହଉଛେ। ତ ସେଥିର୍ଲାଗି ଦୁଇଟା ସମାନ ନିସେ। ଆମେ 10 ଇଣ୍ଟୁ x କେ x into 10 ଯାହା ବି ଲେଖୁଁ, ଇଟାକେ ଆମେ କେନ୍ତା ଲେଖିପାରମା? 10x ଏକା ଲେଖମା, ଆର୍ ଇଟା x plus 10 ଏକା ରହେବା, ଯେହେତୁ ଇଟା ମିଶୁଛେ ଆଉ ଇଟା ଦୁଇଟା ଗୁଣନ ହଉଛେ। ଆପଣମାନେ ଇନେ ଆଉ ଗୁଟେ ଜିନିଷ ବି ସୋର ରଖବାର କଥା, x plus 10 ଆର୍ ଇନେ 10 ଇଣ୍ଟୁ x ଦୁଇଟା ସମାନ ନିସେ, କାରଣ ଇନେ x ରେ 10ଟା ମିଶୁଛେ, ଇନେ ମିଶିବ, x ସାଙ୍ଗେ 10 ମିଶୁଛେ, ଆର୍ ଇନେ x ସାଙ୍ଗେ 10ଟା କାଣା ହଉଛେ? ଇନେ ଗୁଣନ ହଉଛେ। ତ ସେଥିର୍ଲାଗି ଦୁଇଟା ସମାନ ନିସେ। ଆମେ 10 ଇଣ୍ଟୁ x କେ x into 10 ଯାହା ବି ଲେଖୁଁ, ଇଟାକେ ଆମେ କେନ୍ତା ଲେଖିପାରମା? 10x ଏକା ଲେଖମା, ଆର୍ ଇଟା x plus 10 ଏକା ରହେବା, ଯେହେତୁ ଇଟା ମିଶୁଛେ ଆଉ ଇଟା ଦୁଇଟା ଗୁଣନ ହଉଛେ। ଆସୁନ୍ ଆମେ ଚଲ ରାଶିକେ ଗୋଟିଏ ପ୍ରଶ୍ନରୁ ବୁଝମା। ତ ଦେଖୁନ୍, କୌଣସି ଏକ ବିଦ୍ୟାଳୟରେ ଛାତ୍ରୀ ସଂଖ୍ୟା ଛାତ୍ର ସଂଖ୍ୟା ଠାରୁ 35 ଅଧିକ। ବୋଇଲେ ଇନେ ଯେନ୍ ଛାତ୍ରୀ ମାନେ ଅଛନ୍, ଛାତ୍ରରୁ କେତେ ଅଧିକ ବୋଲିଛେ? 35 ଅଧିକ ବୋଲିଛେ। ତ ଆମେ ଇନେ ଛାତ୍ର ନି ଜାନି କି ଛାତ୍ରୀ ବି ନି ଜାନି। ଇନେ କହିଛେ ଛାତ୍ର ସଂଖ୍ୟାକେ ଯଦି x ନେମା, ତ ତେବେ ବିଦ୍ୟାଳୟରେ ଛାତ୍ରୀ ସଂଖ୍ୟା କେତେ ହେବା ବୋଲିଛେ। ତ ଦେଖୁନ୍, ଯଦି ଆମେ ଛାତ୍ର ମାନକେ x ନେମା, କାହାକେ ନେନା ଏଟା? ଛାତ୍ର ମାନକେ ଆମେ x ନେନା। ତ ଆମକେ କେତେ ବାହାର କରବାର ଅଛେ? ଛାତ୍ରୀ ସଂଖ୍ୟା ଆମକେ ବାହାର କରବାର ଅଛେ। ଆରୁ ଛାତ୍ର ମାନକନୁ ଛାତ୍ରୀ ସଂଖ୍ୟା କେତେ ଅଧିକ ବୋଲଛେ? ଦେଖୁନ୍, ଛାତ୍ର ମାନକନୁ ଛାତ୍ରୀ ସଂଖ୍ୟା କେତେ ଅଧିକ ବୋଲଛେ? 35 ଅଧିକ ବୋଲଛେ। ସେଥିର୍ଲାଗି ଛାତ୍ରୀ କେତେ ବାହାରିବେ? ଏଥିରେ 35 ଯୋଗ ହେଇଯିବା, ତ ଇନେ ଛାତ୍ରୀ ବାହାରି ଯିବେ x plus 35। ଯଦି ଭାବି ନଉନ୍ ଇନେ ଛାତ୍ର ସଂଖ୍ୟା ଦେଇଥିତା, ଯଦି ଭାବି ନଉନ୍ ଇନେ ଛାତ୍ର ସଂଖ୍ୟା ଦେଇଥିତା 75, ବୋଇଲେ ଇ x ଜାଗାରେ 75 ଦେଇଥିତା ବୋଇଲେ ଛାତ୍ରୀ ସଂଖ୍ୟା ଆମେ ଆରାମ ସେ ପାଇ ଯାଇଥିତା। ତ ଇ x ଜାଗାରେ ଭାବି ନଉନ୍ ମୁଇଁ ନେଗନି 75, ତ ଛାତ୍ରୀ ସଂଖ୍ୟା କେତେ ଅଧିକ ଛାତ୍ରରୁ? 35 ଅଧିକ। ତ ଏଇଟା କେତେ ବାହାରିଥିତା? 7 3 10, 5 5 10, ବୋଇଲେ 110 ହେଇଯାଇଥିତା ଏଇଟା ଛାତ୍ରୀ ସଂଖ୍ୟା। ତ ଏଥିରୁ ଆମେ ଜାନନା ଯେ x ବି ଗୋଟିଏ ଚଲ ରାଶି ଏ, କି x ଜାଗାରେ ଯେ କୌଣସି ବି ଜିନିଷ ନେଇ ପାରମା। ଛାତ୍ର ତ ଆମେ ଜାନିନି, x ଜାଗାରେ ଆମେ 5 ନେଇ ପାରମା ବି, 10 ନେଇ ପାରମା ବି, କୌଣସି ବିଦ୍ୟାଳୟ କିଏ ଜାନିଛେ କେନ୍ଟା ଯେ। ତ ଇନେ x ଜାଗାରେ ଆମେ 5, 10, 12 ଯେତେ ବି ନେଇ ପାରୁଁ। ତ ଇନେ ଭାବି ନଉନ୍ ଯେ 75 ନେଇଛେଁ ଛାତ୍ର ସଂଖ୍ୟା, ତ ଛାତ୍ରୀ କେତେ ହେବେ? ଛାତ୍ର ମାନଙ୍କରନୁ 35 ଅଧିକା, ତ 75 ପ୍ଲସ୍ 35, 110 ହେଇଯିବେ ଛାତ୍ରୀ ସଂଖ୍ୟା। ଆସୁନ୍ ଆମେ ସାଧାରଣ ସୂତ୍ର ଗଠନ କରବାରେ ଚଲ ରାଶିର ବ୍ୟବହାର ଶିଖମା। ତ ଦେଖୁନ୍, ଇଟା ଗୁଟେ ଆୟତ ଚିତ୍ର ଅଛେ। ଆୟତ ଚିତ୍ରର ପରିସୀମାର ସୂତ୍ର କାଣା? ଦେଖୁନ୍, ଆୟତ ଚିତ୍ରର ପରିସୀମାର ସୂତ୍ର ମୁଇଁ ଡାଇରେକ୍ଟ ଲେଖୁଛେଁ। ପରିସୀମାର ସୂତ୍ର ହଉଛେ 2 ଗୁଣନ ଦୈର୍ଘ୍ୟ, 2 ଗୁଣନ ଯୋଗ 2 ଗୁଣନ ପ୍ରସ୍ଥ ହେସି। ଏନ୍ତା ମୁଇଁ କାଏଁ ଲେଖିନି, ଯେହେତୁ ଇନେ ବି ଦୈର୍ଘ୍ୟ ଅଛେ, ଆୟତଚିତ୍ରର ବିପରୀତ ବାହୁ ମାନେ ସମାନ, ଆୟତଚିତ୍ରର ବିପରୀତ ବାହୁ ସମାନ ବୋଲେ ଇଟା ଦୈର୍ଘ୍ୟ ବୋଲେ ଇଟା ବି ଦୈର୍ଘ୍ୟ, ତ ଇନେ ଦୁଇଟା ଦୈର୍ଘ୍ୟ, ଇଟା ପ୍ରସ୍ଥ ବୋଲେ ଇଟା ବି ପ୍ରସ୍ଥ, ହେଥିର୍ ଲାଗି ଇନେ ବି 2 ଗୁଣନ ପ୍ରସ୍ଥ ବୋଲେ ଦୁଇଟା ପ୍ରସ୍ଥ ଲେଖିନି। ତ ଦେଖୁନ୍, ଯଦି ଭାବି ନଉନ୍ ମୁଇଁ ପରିସୀମାକେ ନେନି P, ପରିସୀମାକେ ନେନି ମୁଇଁ P, ଦୈର୍ଘ୍ୟକେ ନେଇଗନି L ଆର୍ ପ୍ରସ୍ଥକେ ନେଇଗନି B, ତ ଇତାର କାଣା ସୂତ୍ର ହେବା? ଯେହେତୁ ଆମକେ ଚଲ ରାଶି ବ୍ୟବହାର କରବା ଅଛି ସାଧାରଣ ସୂତ୍ରରେ, ତ ଇନେ କାଣା ହେଇଯିବା? 2 ଗୁଣନ ଦୈର୍ଘ୍ୟ ଜାଗାରେ L ନେଇଛେଁ, ତ ଇନେ L ହେଇଯିବା, ପ୍ଲସ୍ 2 ଗୁଣନ ପ୍ରସ୍ଥ ଜାଗାରେ ମୁଇଁ B ନେଇଛେଁ, ତ 2 ଗୁଣନ ଇନେ B answer ହେଇଯିବା। ଇଟାକେ ଯଦି ଆମେ ଆଉ ଟିକେ ଇଟା କର୍ମା, ସଲଭ କର୍ମା, ବା P ସମାନ 2 କେ କମନ ନେଇଯାଉଁ, 2 ଇଣ୍ଟୁ L plus B ହେଇଯିବା। ଯେନ୍ତା କି ଆପଣମାନେ ଜାଣିଛନ୍, ପରିସୀମାର ସୂତ୍ର 2 ଗୁଣନ ଦୈର୍ଘ୍ୟ ଯୋଗ ପ୍ରସ୍ଥ, ଇ 2 2 କେ କମନ ନେଇଯିବେ ବେଲେ ଦୈର୍ଘ୍ୟ ଯୋଗ ପ୍ରସ୍ଥ ରହିଯିବା। ତ ଇଟା ବି ଆମେ ଦେଖନା ଯେ ସାଧାରଣ ସୂତ୍ର ଗଠନ କରବାର୍ ଲାଗି ବି ଚଲ ରାଶିର କେତେ ଆବଶ୍ୟକତା ରହିସି ଯେ। ତ ଇନେ P ବି ଗୁଟେ ଚଲ ରାଶି ହେବା, L ବି ଗୁଟେ ଚଲ ରାଶି ହେବା, B ଗୁଟେ ବି ଚଲ ରାଶି ହେଇପାରବା। L ଜାଗାରେ ବି ଆମେ ଯେକୌଣସି ସଂଖ୍ୟା ନେଇପାରୁ, ଗଣନ ସଂଖ୍ୟା 1, 2, 3 ରୁ ଆରମ୍ଭ କରି କରି, B ଜାଗାରେ ବି, ଆର୍ L ଆର୍ B ଯଦି ଅଲଗା ଅଲଗା ହେଲେ ତ P ବାଧ୍ୟ ଅଲଗା ହେବା ଏକା। ଯଦି L ଜାଗାରେ ଇନେ ଭାବି ନଉନ୍ ମୁଇଁ ଇନେ 6 ନେଇଥିତି, ଭାବି ନଉନ୍ ଇନେ 6 ନେଇଥିତି, ଆର୍ B ଜାଗାରେ ମୁଇଁ ନେଇଥିତି 3 ନେଇଥିତି, ବୋଲେ ଇଟା କାଣା ହେଇଥିତା? ଇନେ 6 ପ୍ଲସ୍ 3, 6 3 9 ଗୁଣନ 2, 6 3 9, 9 ଦୁଣେ 18। ତ P ଇନେ କେତେ ହେଇଯାଇଥିତା? 18 ହେଇଯାଇଥିତା। ହେନ୍ତା ଯଦି ମୁଇଁ ଇନେ L ଜାଗାରେ 10 ନେଇଥିତି ଆର୍ ଇନେ B ଜାଗାରେ 5 ନେଇଥିତି, ତ 10 5 15 ଦୁଣେ ଇନେ 30 ହେଇଥିତା। ବୋଲେ ଦେଖବାର୍ ଲାଗି ଆମେ ଇଟା ପାଏନା ଯେ P ର ମାନ ବି ପରିବର୍ତ୍ତନ ହଉଛେ, L ର ମାନ ବି ପରିବର୍ତ୍ତନ ହଉଛେ, B ର ମାନ ବି ପରିବର୍ତ୍ତନ ହଉଛେ। ଯଦି ସଂକେତର ମାନ ମାନେ ଯଦି ପରିବର୍ତ୍ତନ ହେଲେ ବୋଲେ ଜାନବେ ଯେ ସେଟା ଗୁଟେ ଗୁଟେ ଚଲ ରାଶି। ତ ତାର ଅର୍ଥ ଇନେ P ଗୁଟେ, L ଗୁଟେ ଆଉ B ଗୁଟେ, ତିନିଟା ଗୋଟିଏ ଗୋଟିଏ ଚଲ ରାଶି। ଆପଣମାନେ ପହଲାରୁ ଜାଣିଥିବେ ଯେ ଯୋଗର କ୍ରମ ବିନିମୟ ନିୟମ, ଗୁଣନର କ୍ରମ ବିନିମୟ ନିୟମ ଆଉ ଗୁଣନର ସହଯୋଗୀ ନିୟମ ମାନେ। ଇଟାକେ ଆମେ ବୀଜଗାଣିତିକ ପରିପ୍ରକାଶରେ କେନ୍ତାରେ ପ୍ରକାଶ କର୍ମା ଯେ ଆମେ ଦେଖମା। ତ ଦେଖୁନ୍, ଯୋଗର କ୍ରମ ବିନିମୟ ନିୟମ ବୋଲେ କ୍ରମ ବଦଲିବାରଟା। ପହଲା 8 ଅଛେ, ତାପରେ 2 ନମ୍ବରରେ 12 ଅଛେ, ଇନେ କାଣା ହେବା? ପହଲା 12 ହେଇଯିବା, ତାପରେ 2 ନମ୍ବରରେ 8 ହେଇଯିବା, ଫିର୍ ବି ଯୋଗଫଲ ସମାନ ରହେବା। ଇନେ 25 ଅଛେ, 27 ଅଛେ, ତାପରେ 27 25, ଇଟା ବି ଯୋଗଫଲ ସମାନ ରହେବା। ତ ଇଟାକେ ଯଦି ଆମେ ବୀଜଗାଣିତିକ ପରିପ୍ରକାଶରେ ପ୍ରକାଶ କର୍ମା ଚଲ ରାଶି ହିସାବେ, ପହଲା A ରଖମା, ତାପରେ B, A plus B ଯାହା ହେବେ, B plus A ବି ତାହା ଏକା ହେବା। ହେନ୍ତା ଗୁଣନର କ୍ରମ ବିନିମୟ ନିୟମ କାଣା ଦେଖୁନ୍, ପହଲା 3 ରଖନି, 3 ଗୁଣନ 4 କରମି ଗୁଣଫଲ ଯେତେ ହେବା, 4 ଗୁଣନ 3 କଲେ ବି ଗୁଣଫଲ ସେତେ ଏକା ହେବା। ହେନ୍ତା ଯଦି ବୀଜଗାଣିତିକ ପରିପ୍ରକାଶ ଚଲ ରାଶି ହିସାବେ କରମି, A ଗୁଣନ B ଯେତେ କରମି, B ଗୁଣନ A ବି ସେତେ ଏକା ହେବା, ବୋଲେ ତାର ଅର୍ଥ ଗୁଣଫଲ ଦୁଇଟା ସମାନ ଏକା ହେବେ। ହେନ୍ତା ଗୁଣନର ସହଯୋଗୀ ନିୟମ, 4 ଗୁଣନ 5, 3 ଗୁଣନ 4 ଗୁଣନ 5 ଗୁଣନ 4 ଗୁଣନ 3 ଗୁଣନ 5 ସହ ସମାନ ହେବା। ହେନ୍ତା A into B into C ସମାନ A into B into C ସମାନ B into A into C, ସବେ ସମାନ ଏକା ହେବେ। ଦେଖୁନ୍, ହେନ୍ତା 5 4 20 ହେବେ, 20 ତିରି 60, ଇଟା ବି 3 4 12, 12 ପଞ୍ଚା 60, ଇଟା ଦେଖୁନ୍ 5 ତିରି 15, 15 4 60 ଏକା ସବୁ ସମାନ ହଉଛେ।